ଜୟ ମା ସମଲେଇ। ଆଜି ହଉଛେ ମ୍ୟାଥ୍ ସିରିଜର ଡେ 2। ଆଜି ଜାନମା ଆମେ ନମ୍ବର ସିଷ୍ଟମ ଉପରେ ଏନ୍ତା ନମ୍ବର କେନ୍ତି କରମା। ତ ଇ ଟାଇପର ନମ୍ବର ହଉଛେ ୟୁନି ଡିଜିଟ୍ ନମ୍ବର। ତ ଏନ୍ତା ନମ୍ବର କେନ୍ତି ସଲଭ କରମା, ଆସନ୍ ଦେଖମା। ତ ଏବେ ଶିଖମା ଆମେ 2 ଯେନ୍ ନମ୍ବରର ଲାଷ୍ଟରେ ଥିବା, ସେ ନମ୍ବରର ୟୁନି ଡିଜିଟ୍ କେନ୍ତି ବାହାର କରମା। ତ ଇ ଯେ ନମ୍ବର ଶୋ ହଉଛେ, ଇ ନମ୍ବରର ଲାଷ୍ଟରେ 2 ଅଛେ, ତ ଇ 2 ଯେତେବେଲେ ଥିବା, ସେ ନମ୍ବର କେନ୍ତି ଆମେ ୟୁନି ଡିଜିଟ୍ ବାହାର କରମା? 2ର କେନ୍ସି ବି ନମ୍ବର ତୁମେ ଯଦି ଦେଖୁଛ, ସେନୁ ଖାଲି 2, 4, 6, 8, ଇଟା ହିଁ ସବୁବେଲେ ରିପିଟ୍ ହଉଥିବା। ଇଟା ହଉଛି ଇତନର unit digit. 2 to the first power is 2, 2ର ସ୍କୋୟାର ହଉଛି 4, 8, ଆଉ 2 ଟୁ the power 4 ହଉଛି 16। ତ ସେମ୍ ହଉଛି କି ନା ହେବା ଦେଖିଦିଅ। ଯେତେବେଲେ ସାର୍କେଲ ସିଟି ବାହାରଲା, ସାର୍କେଲ ସିଟି ବି ଇନୁ ଯେତେବେଲେ ରିପିଟ୍ ହଉଛି, ରିପିଟ୍ ହେବାଟା ବନ୍ଦ, ରିପିଟ୍ ମାନେ ସେ ନମ୍ବରନୁ ଆଉ ଆଗକେ ବଢ଼ବାର ନାହିଁ। ତ ଇନୁ ଦେଇଛି 2, 4, 8 ଆଉ 6। ଇଏ 2ର ସାର୍କେଲ ସିଟି ହେଲା 4, ମାନେ 4 ନମ୍ବର ଥର ପରେ ରହିଯାଉଛି। ତ ଇ ଯେନ୍ ସାର୍କେଲ ସିଟି ହେଲା, ଆମର ଏଟା ପାୱାର ସାଙ୍ଗେ ହରଣ କରେ, ପାୱାର ସାଙ୍ଗେ ଡିଭାଇଡ କରେ। କେନ୍ସି ବି ନମ୍ବର ଯେନ୍ ପାୱାର ହେଲା, ଇନୁ ହଉଛି 522ର ପାୱାର ସାଙ୍ଗେ ହରଣ କଲେ, ଇନୁ ରହେଲା ଆମର 2 ରହିଯାଉଛି। ଇ ଯେ ଟେବୁଲନୁ ଦେଖେଇଛେ, 4n plus 1 equal to 2 ଦେଇଛେ, 4n plus 2 equal to 4 ଦେଇଛେ, 4n plus 3 equal to 8 ଦେଇଛେ, ଆଉ 4n equal to 6 ଦେଇଦେଇଛେ। ତ ଇନୁ 4n ର ମିନ୍ ହଉଛେ 0। ଯେତେବେଲେ ଆମେ ପାୱାର ସାଙ୍ଗେ 4କେ ହରଣ କଲା, ତ ସେତେବେଲେ ଯଦି 0 ବାହାରଲା ବେଲେ ଇନୁ ୟୁନିଟ୍ ଡିଜିଟ୍ ହଉଛେ 6, ଇନୁ ଟେବୁଲ ହିସାବେ। ତ ଆଉ 4 ସାଙ୍ଗେ ଯେତେବେଲେ ପାୱାର ସାଙ୍ଗେ ହରଣ କଲା, 1 ଯଦି ଲାଷ୍ଟ ଅଗିଲା ବେଲେ ଇନୁ ହଉଛେ 2, 2 ଅଗିଲା ବେଲେ 4, ଆଉ 3 ଅଗିଲା ବେଲେ 8। ତ ୟୁନିଟ୍ ଡିଜିଟ୍ ଇଟା ହିଁ ବାହାରବା ସବୁନୁ, ସରିଲା ୟୁନିଟ୍ ଡିଜିଟ୍ 2ର। ଭିଡିଓ ଫାର୍ଷ୍ଟ ମୁଇଁ ଦେଖେଇଥିଲି ନମ୍ବର ମାନେ, ସେଟା ପ୍ରିଭିୟସ୍ ଇୟର ନୁ ଆସିଥିଲା ନମ୍ବର ମାନେ, ହେ ନମ୍ବରକେ କରିକିନା କମେଣ୍ଟ ଆନ୍ସର ଫେକିକିନା ମାର। ଯଦି ଭିଡିଓ ଭଲ୍ ଲାଗୁଛେ ବେଲେ ଲାଇକ୍, ସେୟାର, କମେଣ୍ଟ କରବ, ଆଉ ଆକାଉଣ୍ଟକେ ଫଲୋ କରିଦେବ ମୋର୍ ସାଙ୍ଗେ ଯୋଡ଼ି ହେବାର ଲାଗି ମ୍ୟାଥ୍ ସିରିଜ୍ ନୁ। ଧନ୍ୟବାଦ।